ଏଟା ଦେଖୁନ୍, ଆମେ ବସିଗଲୁ ବସ୍, ଜୟ ମା ଦୁର୍ଗା କହିକିରି ବସ୍ଟା ଆମର୍ ଘର୍ ବାଟୁ ଏକା ଆଏସି। ତ ଏଇଟା ଦେଖ, ଗାଡ଼ି ଉପରେ କିନି ବାବୁ ଗୁଟେ ଗୁଟେ ଏନ୍ତା ଜିନିଷ୍ କରୁଥିଲା ଯେ ଦେଖିକିରି କିନି ପୁରା ମାନେ କେତେ ଖୁସ୍ ଲାଗୁଥିଲା ଯେ ନାଇଁ କହନ। ଏଇଟା ଆମେ ଦେଖ ବାମଡ଼ା ରେଲୱେ ଷ୍ଟେସନ୍ ବି ପହଞ୍ଚି ଗଲୁ। ବାମଡ଼ା ରେଲୱେ ଷ୍ଟେସନ୍ ଆପଣମାନେ କିଏ କିଏ ଦେଖିଛନ୍, କମେଣ୍ଟ କରିକିରି ବତାବେ। କ୍ରିଷ୍ଣା ଦେଖ କେନ ଚଢ଼ିକିରି ଏଇଟା ବସିକିରି ଖାଉଛି ଯେ। ଏନ୍କେ ଆସ୍ଲା ପରେ କିନି ଆମକୁ ବହୁତ ଟାଇମ୍ ଅଟକିବାର୍କେ ପଡ଼ଲା। ଟ୍ରେନ୍ଟା 2-2:30 ବଜେ ତ ଦେଖଉଥିଲା, ବାକି ଏନ୍କେ ଆସ୍ଲା ପରେ 3, 3:30 ବଜକେ ଆସ୍ଲା। ତ ହେତ୍କି ଟାଇମ୍ ଆମେ ଏନ ବସ୍ନୁ, କେତେ ଉତ୍ପାତ ଦେଖବ କ୍ରିଷ୍ଣାର, ବାବୁର। ତ ବହୁତ କଷ୍ଟ ହେସି କେନ୍ସି ନିକି ଯିବ ନା ଦୁହି ଛୁଆ ସାଙ୍ଗେ। ଆଉ ଥାବେ ବସ୍ଲା ଛୁଆକେ ପାରି ହେସି, ଆଉ ଏନ୍ତା ଉତ୍ପାତ ଛୁଆକେ ପାରି ନାଇଁ ହେ। ତ ଏଇଟା ଦେଖ ରେଲୱେ ଷ୍ଟେସନ୍ ବାମଡ଼ାର। ଆଉ ପ୍ରାୟ କିନି ଆମେ ବାମଡ଼ାରୁ ହିଁ ଗଲା ବେଲେ ବସ୍ସୁଁ ଟ୍ରେନ୍, କାଏଁଯେ କି ଦେଖ ସବୁ ଏକ୍ସପ୍ରେସ୍ ମାନେ କିନି ବାମଡ଼ାନେ ଅଟକାସି, ଆମର୍ ଗାଁନେ ଗୋଡ଼ପୋଷ୍ନେ ନାଇଁ ଅଟକେ। ତ ଆମକୁ ଗୋଡ଼ପୋଷ୍ନୁ ଫେର୍ ବାମଡ଼ା ଆସ୍ବାର୍କେ ପଡ଼୍ସି। ପହେଲା ତ ସମଲେଶ୍ୱରୀରେ ସଖାଲୁ ଆମେ ପଲେଇ ଆଉଥିନୁ, କାଏଁଯେ କି ତାର୍ ପରେ ବି ଗୁଟେ ଟ୍ରେନ୍ ଅଛି ଯେନ୍ ପୁରୀ ପାସେଞ୍ଜର କହେସନ୍, ତ ସେଥିରେ ଆସ୍ବ ବେଲେ ଟିକେ ଉତ୍କଳ ହେଲା, ସାଉଥ୍ ବିହାର ହେଲା, ଇଟା ମାନେ ତ ପହଞ୍ଚେଇ ହେସି, ବାକି ଅହମଦାବାଦ ଯେନ୍ ଯିସି ନା ସେଟା ପହଞ୍ଚେଇ ନାଇଁ ହୁଏ। ତ ହେଥିରେ ଆମେ ପ୍ରାୟ ଯାଏସୁଁ। ବାକି ଆଏଜ୍ କା କାଣା କଲୁ ନା, ଆମେ 12:30 ବଜେ ଜୟ ମା ଦୁର୍ଗାରେ ଆସିକିରି ସାଉଥ୍ ବିହାରଟା ଇନ 2:30-3 ବଜେ ବତଉଥିଲା। ତ ଆମେ ହେଥିରେ ଏକା ଆସ୍ଲୁ। ତ ଏଇଟା ଲାଷ୍ଟ ଭିଡ଼ିଓ ଥିଲା ଆମର, ମାନେ ଇଆଡ଼ର ଇ ସାଇଡ଼୍ର। କେନ୍ତା ଲାଗଲା? ଆଉ ଗୁଟେ କଥା, ଯେନ୍ ବେଗ୍ ମୁଇଁ ଧରିଛେଁ ନା, ସେ ବେଗ୍ ଲେଖେଟା ଆଉ ଘିନବାର ଅଛି ବେଲେ ଦେଖବ, ପ୍ରଡ଼କ୍ଟରେ ଟ୍ୟାଗ୍ କରା ହେଇଛେ, ପ୍ରଡ଼କ୍ଟକେ କ୍ଲିକ୍ କର।